ଯାଉଛେ ଦେଖ। ସିଆଡ଼କେ ନଏଦ୍ ଆଡ଼େ ପୁଲିଆ ଆଡ଼େ ଏଖା ଯିବି କହୁଛେ ନିହା ଯେ ହାଡ଼େ ଫେର୍ କେତେ ପାଏନ୍ ଯାଉଛେ ଯେ। ଇଟା ଦେଖ, ଇ ଖେତ୍ର ଇଟା ପାଏନ୍ ଇଟା କେତେ। ଜୁହାର ସାଙ୍ଗମାନେ, ଆଉ ଗୁଟେ ସମ୍ବଲପୁରୀ ବ୍ଲଗ୍ ଭିଡିଓକେ ଆପଣମାନକେ ସ୍ୱାଗତ କରୁଛୁଁ। ତ ଆଏଜ୍ କିନି ପୁରା ମାନେ ଦିନ ଗୁଟେ ହେଇଗଲା ହୋ ପାଏନ୍ ଛାଡ଼ବାର୍ ନେ, ଆମେ ତ ରେନିକୋଟ୍ କୁଟା ଲଗେଇ ଦେଇକରି ଇଟା ବାହାରୁଛେଁ ଟିକେ। ଆଉ ପୁରା କାଲ୍ ସନ୍ଧ୍ୟାରୁ ତ ବର୍ଷା ଆରମ୍ଭ ହେଇଗଲା ଯେ ଏଖେନ୍ ତକ୍ ପୁରା ବର୍ଷା ନାଇଁ ଛାଡ଼େ। ଆଉ ମାମା ଶୋଇ ପଡ଼ିଛନ୍ ନା କାଁ? ଶୋଇ ପଡ଼ିଛନ୍ ମାମା। ଓହ, କରେଣ୍ଟ ବି ପଲେଇଗଲା, ପଲେଇଗଲା ଫେର୍। ଓହୋ, ମୁଇଁ ଯେ ପଲେଇଗଲା ଫେର୍, ସାଙ୍ଗେ ସାଙ୍ଗେ କହୁଛେଁ ପଲେଇଗଲା। ଏଇଟା ସେ ଲାଇନ୍ ପଲାସି ଜଲସି ହେ ବଲଟେ। ଠିକ୍ ଅଛେ, ବାହାରୁ। ଯାଇଥିଲି ବର୍ଷା ବର୍ଷାରେ, ଆଉ ଆସଲି ଖେତ୍ ଆଡ଼ୁ ଇଆଡ଼ୁ ଟିକେ ବୁଲିକିରି ଯିସି କହିଲି ଯେ ମାନେ ଏତେ ବର୍ଷା ଯେ ପୁରା ମାନେ ପାଏନ୍ ବହୁତ ଭୟଙ୍କର ଯାଉଛେ। ଇଏ ଦେଖ, ମାନେ ଧାନ୍ ମାନେ ବାହାଲେ ଫିର୍ ଭି ଦେଖ, ମାନେ ଏଟା ଦିଶବାର ନି କିଛି। ସବୁ ଧାନ୍ ବୁଡ଼ି ଯାଇଛେ, ଏତେ ପୁରା ପାଏନ୍ ଯାଉଛେ। ଫେର୍ ବହୁତ ପାଏନ୍ ଯାଉଛେ ଦେଖ। ସିଆଡ଼କେ ନଏଦ୍ ଆଡ଼େ ପୁଲିଆ ଆଡ଼େ ଏଖା ଯିବି କହୁଛେ ନିହା ଯେ ହାଡ଼େ ଫେର୍ କେତେ ପାଏନ୍ ଯାଉଛେ ଯେ। ଇଟା ଦେଖ, ଇ ଖେତ୍ର ଇଟା ପାଏନ୍ ଇଟା। କେତେ ବର୍ଷାଟା ହେଇଛେ ଇଟା। ବାପାରେ, ପୁରା ପ୍ରଳୟ ବର୍ଷା ହେଇଛେ ପୁରା। ଗଲା ରାତି ମାନେ ଟିକେ ବି ମାନେ ଇଏ ନି ହେଇ ନା, କଣ୍ଟିନ୍ୟୁ ବର୍ଷିଛେ, ଟିକେ ବି ରେଷ୍ଟ ନି ପାଇ। ପୁରା ଭୟଙ୍କର ବର୍ଷା ପୁରା। ତ ଆଜ୍ ବୁଲମା ଖେତ୍ ଆଡ଼େ ଟିକେ, ମଜା ବି ଲାଗ୍ବା ବର୍ଷା ପାଏନ୍ରେ। ଆଉ ଇଆଡ଼ରଟା ବି ପାଏନ୍ ମାନେ ମାଲ୍ ଥିକେ ସେଟା କେତେ ପାଏନ୍ ଆସୁଛେ ଇଆଡ଼ୁ। ଇଟା ଦେଖ, ବହୁତ ପାଏନ୍। ମାନେ ପୁରା ଫୁଲ୍ ଯାଉଛେ ନ କହ, ଛୋଟ୍ ନଏଦେ ନା, ଛୋଟ୍ ମାନେ ଜୁରିଆ କହେସୁଁ ଆମେ ଏଇଟା ସମ୍ବଲପୁରରେ। ଏଇଟା ଦେଖ କେନ୍ତେ ପାଏନ୍ ଯାଉଛେ ପୁରା ଏଇଟା। ସିଆଡ଼େ ଖେତ୍ରେ ପୁରା ସେଟା ମାଡ଼ି ଦେଲାନ ପୁରା ସିଆଡ଼ଟା ପୁରା ଏଟା। ଏତେ ପାଏନ୍ଟା ଯାଉଛେ, ମାନେ ଭୟଙ୍କର ବର୍ଷା, ବେଶୀ ତ ବର୍ଷା ମାନେ ଆଟେ ବର୍ଷା ନି ଆବାର୍, ବାକି ଯେନ୍ଟା ବି ଅଛେ ପୁରା କଣ୍ଟିନ୍ୟୁ ଆସୁଛେ ନା, ସେଥିର୍ ଲାଗି ଅସୁବିଧା ହେ ପୁରା। କଣ୍ଟିନ୍ୟୁ ବର୍ଷା ହେଇଯାଉଛେ, ହେଲେ ପାଏନ୍ ପୁରା ବଢ଼ିଗଲାନ ଆଉ ଲାଗିଛେ ନ ବର୍ଷା ଏବେ ଯାକର ପୁରା। ତ ବହୁତ ଟାଇମ୍ ହେଇଗଲାନ, ମୁଇଁ ଖାଏ ନିହା, ପୁରା ହାଲୁଆ ପୁରା ଏକରେ ଢୁକିଗଲା ସତେ କା ମୋର୍। ପାଏନ୍ ଭି ନି ପିନା, ମାନେ ଗଲି ମୁଇଁ କେତେବେଲେ ଯାଇଛେଁ? 10। 10 ବଜକେ ଯାଇଛେଁ ଯେ ପାଏନ୍ ଭି ନି ପିଇ ବେଲେ। ମୋର୍ ଆବାର୍ କେ ନନେଇଟା ଯେ ଖାଇଦେଲେ ନ ପେଟେ ରେ, ମୋର୍ ମାଟା। ନା ତା। ପହଲା ଖାଇ ପକଉଁ କି ଗାଧି, ନାଇଁ, ନାଇଁ, ପହଲା ଗାଧି ପକଉଁ ରେ ବା, ଗାଧେଇକିରି ଖାଇଲେ ଠିକ୍ ଲାଗ୍ବା। 5 ବଜିଗଲା।